ନମସ୍କାର ଦର୍ଶକ ବନ୍ଧୁ, ଆମର୍ ଟିମ୍ ଆଜି ପହଞ୍ଚିଛେ ଆଗଲପୁର ବ୍ଲକର ମସୁଣୀ ଗାଁକେ, ଯେନ୍ କି ଆମର୍ ଜଣେ ନୂଆ କରି କୁକୁଡ଼ା ଫାର୍ମ ଆରମ୍ଭ କରିଛନ୍। ଆମର୍ ଆଜ୍ଞା ଆମର୍ ପାଖେ ଅଛନ୍। ଆଜ୍ଞା ନମସ୍କାର, ଆପଣଙ୍କୁ ବି ଆମର୍ ଏଗ୍ରିକୃଷି ପରିବାରକେ ସ୍ୱାଗତ। ଆପଣ ଆଗରୁ ଆମେ ଶୁଣିଛୁ ରାଜମିସ୍ତ୍ରୀ କାମ କରୁଥିଲେ, ଆପଣ କେନ୍ତା କରି ପ୍ରେରଣା ପାଇଲେ ଯେ ଆପଣ ଚାଷ କାମ କରବାର୍ ଲାଗି, ସେ ବିଷୟରେ ଟିକେ ଆମର ଦର୍ଶକ ବନ୍ଧୁକୁ ଆପଣ କହୁନ୍। ଆମେ 2-3 ବରଷ ହେଲା ଇଟା କୁକୁଡ଼ା ଫାର୍ମ କର୍ମୁ ବୋଲିକରି ଭାବିଛୁ। ମୋର୍ ପୁଅ ଭୁବନେଶ୍ୱରରେ ନୌକରି କରୁଛେ ବେଲେ ସେ ଇଟା କର, କୁକୁଡ଼ା ଫାର୍ମ କରୁ, ଆରୁ ଏଠି ମିସ୍ତ୍ରୀ କାମ ବେଶୀ ପରିଶ୍ରମ ଅଛେ, ଆମେ ନାଇଁ କର୍ମୁ ଇଟା ବୋଲିକରି ସେ କହେଲା। ବେଲେ ତାର୍ ପରେ ଇଟା ନୂଆ ହେଇକରି ଆମେ 2 ନମ୍ବର ବେଚ୍ ପକେଇଛୁଁ। ପ୍ରଥମ ବେଚ୍ ଆମେ 300 କୁକୁଡ଼ା ଛାଡ଼ିଥିଲୁ। ଇଟା 2 ନମ୍ବରରେ 500 ଛାଡ଼ିଛୁ। ଆଚ୍ଛା, ଆପଣ ଯେନ୍ ଇଟା ଫାର୍ମ ବନେଇଛନ୍, ଆପଣ ଯେନ୍ ଫାର୍ମ ବନେଇଛନ୍, ଆପଣଙ୍କର ଇଟା କେତେ କେପାସିଟିର ବାର୍ ରହିବେ ବୋଲି ଆପଣ ଇଟା ଭାବୁଛନ୍? ଇଟା ଅଛି ଆମର 2400 ସ୍କୋୟାର ଫୁଟ ଅଛି। 2400 ସ୍କୋୟାର ଫୁଟ, କେତେ ବାର୍ ରହିପାରବେ ଇ ଫାର୍ମରେ? କମ୍ ସେ କମ୍ ବ୍ରଏଲର ଆକାରେ ତ 2200, 2400 ରହିବେ। 2200, 2400 ରହିବେ। ବେଲେ ଦେଶୀ କୁକୁଡ଼ା କେତେ ରହିବେ, ଆମେ ହେଟା ବି ନାଇଁ ଜାନବାର୍। ନାଇଁ ଜାନବାର୍, ଆପଣ ନୂଆ ନୂଆ ଆସିଛନ୍। ନୂଆ ନୂଆ ଆସିଛନ୍। ଆଉ ଆପଣ କୁକୁଡ଼ା ଚାଷ ସାଙ୍ଗେ ସାଙ୍ଗେ ଆଉ କାଣା ଆପଣ ଚାଷ କରବା ଆଗକେ ପ୍ଲାନ୍ ରଖିଛନ୍? ହଁ, ଛତୁ ଚାଷ କରବାର୍ ଲାଗି ଆମେ ଇଟା ନଡ଼ା ବି କାଟିକି ରଖିଛୁ। ନଡ଼ା ବି କାଟିକି ରଖିଛନ୍। ହଁ। ତାହେଲେ ଆପଣ ଯେନ୍ ବଦଲି କରି ଆସୁଛେ ନୂତନ ଜ୍ଞାନ କୌଶଳ, ତାହାକେ ଆପଣ ଆଡପ୍ଟ କରବାର୍ ଲାଗି ବହୁତ ଆଗେଇ କରି ଯାଉଛନ୍। ଆଜ୍ଞା, ଯେନ୍ ଏତ୍କି ବଡ଼ ଫାର୍ମ ଆପଣ କରିଛନ୍ତି, ଏଥିରେ କେତେ ଆପଣଙ୍କୁ କଷ୍ଟ ହେଲା, କେତେ ଆପଣଙ୍କର ଏଇଟା ଖର୍ଚ୍ଚ ହେଇଛି? କମ୍ ସେ କମ୍ 8 ଲାଖ ଟଙ୍କା ଉପରେ ଖର୍ଚ୍ଚ ହେଇଥିବା। କେନ୍ତା ବେଲେ ଆମେ ଟିକେ ବାବଦରେ ନି ଜାନି ତ, ଲୋକ୍ ଖୁଟା କାଟିକରି କରି ଉଠନ୍। ଆମେ ଦୁଇଟା ପାତି ଯେହେତୁ 3 ଫୁଟ, 3 ଫୁଟ ପାତି। ବେଲେ ଆମକୁ କଲମ କରବାର୍ ପଡ଼ବା। ହଁ। ଆଉ ଇନେ ନି ଆପଣ ଛତୁ ଚାଷ ଆଉ ପରିବା ଚାଷ କରବାର ପ୍ଲାନ୍ କରୁଛନ୍? ହଁ। ଆଉ ମାଛ ଚାଷ ଫାଛ ଚାଷ? କରବାର୍ ଲାଗି ଚାହୁଁଛୁ ସେଟା ବି। ସେଟା ବି? ହଁ। ଆଚ୍ଛା, ଗଭର୍ଣ୍ଣମେଣ୍ଟରୁ ଯଦି କିଛି ସହଯୋଗ ମିଳିଲା, ଆର ଦୁଲି ମାନେ ଆମେ ଟାଙ୍କି ତିନିଟା ବନାମୁ ବୋଲିକରି ଆମେ ଚାହୁଁଛୁ। ଆପଣ ଏକଲା କାମ କରୁଛନ୍ କି ଆଉ ଆପଣଙ୍କୁ କିଏ ଏଥିରେ ସହଯୋଗ କରୁଛନ୍? ନାଇଁ, ମୋର୍ ଭଞ୍ଜାଟେ କରୁଛନ୍, ମୋର୍ ମାମୁଁଟେ, ମୁଇଁ ନିଜେ କରୁଛେଁ। ତିନି ଜଣ ସହଯୋଗ, ମାନେ ତିନି ଜଣକୁ ଆପଣ ରୋଜଗାର କରୁଛନ୍ ତାହେଲେ? ହଁ। ଠିକ୍ ଅଛି, ଆପଣଙ୍କୁ ମିଶିକରି ଆମକୁ ବହୁତ ଭଲ ଲାଗଲା। ଆଜ୍ଞା। ଆପଣଙ୍କର ଫାର୍ମ ଆହୁରି ଡେଭଲପ୍ ହେଲେ ଆମର ଟିମ୍ ଆହୁରି ଆସିବେ। ଆଜ୍ଞା। ଆଉ ଆମର ଏଗ୍ରିକଲଚର ଚ୍ୟାନେଲ୍ ପକ୍ଷରୁ ଆପଣଙ୍କୁ ବହୁତ ବହୁତ ଧନ୍ୟବାଦ। ଜୟ ଜଗନ୍ନାଥ।